କାଁ କହେଲା କହିବେ? ନିଜର ଗାଁ ଲୋକ୍ ହେଇକିନା ଏନ୍ତା କରବା ବୋଲି ଆମେ ନି ଜାନିଥାଉ। ବେଶୀ ନି, ଆମର୍ ଗାଁ ଗୁଟେ ଗାଁ, ତାକର୍ ଗାଁ ପାଖେ ଅଛେ। ଆମର୍ ଗାଁ ମୁରେ ଆମ୍ ପୁରା ଖଚାଖଚ ଅଛେ, ଦେଖୁଛ କି ନି? ଖାଲି ରାସ୍ତା ଟିକେ ଭଲ୍ ନି ନା, ମାଲ୍ ମୁଲି ଜମି ଜୁମା ହେଇକିନା ଯାଉଛେ। ଆମ୍ବ ଖାଇବ କେଁ? ଦେଖ, ସବୁ ବିଲେ ପଲେଇ ଆଇଲେ ମୋର୍ ଠାନ୍କେ ଇଟା। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ଆଶା କରୁଛେଁ ଆପଣ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜିର ବ୍ଲଗ୍ଟା ମୁଇଁ ଗାଁନୁ ଷ୍ଟାର୍ଟ କରୁଛେଁ, ଦେଖିପାରୁଥିବ, ଏଟା ଆମର୍ ଗାଁ। ତ ଆଜକେ ମୁଇଁ କାଣା କାଣା କରବି ଯେ ମୁଇଁ ନିଜେ ଜାନିନି, ତ ଲାଷ୍ଟ ବନେ ରହ, ମୁଇଁ କାଣା କାଣା କରସି, କାଣା ନି, ସବୁ ଦେଖବ, ତ କଣ୍ଟିନ୍ୟୁ ରହ। ତ ଗାଇସ୍, ଆମର୍ ବିଲେଇ କେନେ ଲୁକିଛେ ଟିକେ ଦେଖ। ତ କେନେ ଲୁକିଛେ ଦେଖ। କେନ ଦେଖୁଛେ ଦେଖ ବିଲେଇ। ତ କାହନେ ଆଉ ବିଲେଇ, ଆଉ ବିଲେଇ ଅଛେ ରହ, ଆଉ ବିଲେଇ ଦେଖାବି। ଯଦି ଆଉ ଗୁଟେ ଘର ଆଡ଼େ ଅଛି ବିଲେଇ। ଦେଖ ବିଲେଇ କେନ ଅଛି। ଓଇ। ଦିଅ। ଆବେ ବି। ଡରୁଛି ବେ। ଇଏ ଧରା ନି ଦିଏ, ତାର ନାଁ ପେଚା। ସେ ଦି ଜଣ ଛୋଟ ଛୋଟ ବିଲେଇ ଅଛି, ଦେଖାବି ତୁମକୁ। ତ ଗାଇସ୍, ଆମର୍ କୁକୁରର ଜିନ୍ଦଗି ଦେଖ, ଆରାମ ସେ ପଡ଼ିଛନ୍, ନା ଟେନସନ୍, ନା କିଛି, ନା ପଇସା ପତର କିଛି, ଆରାମ ସେ। ଏଇ ଆମର୍ ସେରୁକେ ମୁଇଁ ବାଲ୍ଟି ଢାପି ଦେଇଥିଲି, ଏଟା ଘୁରେଇ ହେଇଛେ ମେନ୍। ସିଆଡ଼େ ତାର୍ ମା ଶୋଇଛେ, ଦୁଇଟା ଆରାମ ସେ ଥଣ୍ଡାନେ ଶୋଇଛନ୍। ଇଟା ଫାର୍ଷ୍ଟ ଟାଇମ୍ ବନେଇଛେ ମୋର୍ ମାଉସୀ, ଦେଖ, ମୋର୍ ଦେଖବାର୍ ଥି କହ, ବନେଇଥିବା, ଲେକିନ୍ ମୋର୍ ଦେଖବାର୍ ଥି ଫାର୍ଷ୍ଟ ଟାଇମ୍ ବନେଇଛେ ଇଟା, ଦେଖ, କେନ୍ତା ଲାଗ୍ବା। ଦେଖ, ଭିକାରୀକେ ମିଲିଗଲା ଖାଇବାର୍ ଲାଗି। କେନ୍ ଖାଇ ବସି। କେନ୍ତା ଲାଗୁଛେ, ଟେଷ୍ଟ କରିକି ବତଉଛେଁ ତମକୁ। ବଢ଼ିଆ ଅଛେ, ଏକ ନମ୍ବର। ଗୁରସ୍ ଦିଆ ହେଇଛେ କି ନି, ସେଟା ନି ଭଲ୍ ଲାଗ୍ବା। अबे साले, तभी मेरा माफ कर। ଏଇଟା ମୋର୍ ମାଉସୀ ଦେଇଛେ ଏଟା। ସେ ବନେଇଛେ ଆଜି। ଫାର୍ଷ୍ଟ ଥର ବନେଇଛେ ବାଗିର୍ ଲାଗୁଛେ। ତାର୍ ବନାବାର ମୁଇଁ କେବେ ନି ଦେଖିଲି। ଲେକିନ୍ ଭଲ୍ ବନେଇଛେ। ଭଲ୍ ଲାଗୁଛେ। ଦେଖ, ସବୁ ବିଲେଇ ପଲେଇ ଆଇଲେ ମୋର୍ ଠାନ୍କେ ଇଟା। ଖାଇକେ ନି ଦେବାର୍ ମତେ ଇଟା। ଦେଖିପାରୁଥ। ଏନ୍ତା କାର୍ କାର୍ ନେ ବିଲେଇ ଅଛେ, ଏନ୍ତା ଖାଇ ପାରସ କେବେ, ଜାନିଛ? ହେଦି ଚଲ୍ ବୋ ଦଉଛେଁ। ଯା ବୋ ହେଦି, ଇନକେ ଯା। ସେନକେ ଯା ବୋ। ମତେ ବିଲକୁଲ ଖାଇକି ନି ଦେବା, ଦେଖ, କେନେ ମଡ଼େଇ ଯାକ। ତିନିଟା ପକେଇଛେ। ମାଡ଼ ଦୌଡ଼ି ଯାଉଛନ୍। ଏଟା କେନ୍ ଚଢୁଛି? ଯେତେ ଦେଲେ ବି ଏଟାକେ ନି ପୁରେ। ନଦୀ ଯାବୁ। କେନ୍ତା ଖାଉଛନ୍ ଦେଖ। କୁ, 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 ଇଏ ତ ମାଡ଼ି ବସୁଛେ ପୁରା ଦେଖ। ହେଦି ଦେଇଛେଁ ବୋ ହେଦି। ଏଇ। ଦେଲି ନ ବେଟା, ଦେଖ ଇଟା ଇନେ। ତ ଗାଇସ୍, ଏଖେନ୍ ଆମେ ଆମ୍ ତୁଲି ଯିମୁ, ଆମ୍ ଖାମୁ, କଲମି ଆମ୍ ତୁଲି ଚୁରେଇକି ଯିମୁ ଏଛେନ୍। ତ ଇଟା ମୋର୍ ମା ବାଟିକି ଦଉଛେ ଇଟା, ନୁନ୍ ମିର୍ଚା। ଦେଖିପାରୁଥିବ, ମୁହୁଁନୁ ପାଏନ୍ ବାହାରି ଗଲାନ। ତ ଏଇ ଗାଇସ୍, ନୁନ୍ ମିର୍ଚା ବାଟିକିରି ପଲେଇ ଆଇଲୁନ। ଆଉ କାଏଁ ଥି ଯାଉଛୁ ଦେଖିପାର, ମୋର୍ NS ଥି ଯାଉଛୁ। ଆଉ ଏଟାକେ ବି ନଉଛେ ଦେଖିପାରୁଥ। ଏ ଚୁପ୍ ବେ। ଏ ଟୁଲବାର୍ ଲାଗି ତାକେ। ଏଖେନ୍ ଦୁଇଟା ଯାଉଛୁ, ଚୁରାମୁ ଲେକିନ୍। ମାର୍ ଖାଇଲେ କାଁ କରମୁ? ତ ଭିଡିଓ ନେ କଣ୍ଟିନ୍ୟୁ ରହ, ତ ଯାଉଁ। ଏଇ ଦେଖିପାରୁଥିବ, ଏଟା ଗାଡ଼ି ଥି ଆମେ ବାହାରି ଗଲୁନ, ଦୁଇଟା ଅଛୁ ଏଟା। ମାର୍ ପୁରି ଖାଇବାର ତ ଭୁଲି ଯିବା। ଯାଉଛୁ ଏଇଟା। ଚୋର୍ ବୋଲି ତ ଆମନେ ଜନମ୍ ନୁ କରିଛି ନା। ତମର ଜନମ୍ ନୁ କରିଛି ନା ଆମନେ। କେନ୍ ଜାଗା ନ ଅଛୁ? ଏଟା ଆମେ ଆମ୍ ଗଛ୍ ପଲେଇ ଆଇଲୁନ, ଚୁରେଇ। ଚୁରେଇକି। ଏ ରୋଡ ତରା ତରା ଅଛି, ଦେଖିପାରୁଥିବ। ଡର ଲାଗୁଛେ। ଖାବାର ଖୁବାର ନି ଛାଡ଼ି ଦଉ। ଇଟା ଏନା। ଇଟା ପରେ ସେ ଆମକୁ। ଏଇ ମା, ଆମ୍ ଦେଖ ଏଟା। ତାଙ୍କର୍ ଘର୍ ବି ଇଟା। ବିନ୍ଦାସ ଚୁରଉଛୁଁ। ଦେଖ, ଆମେ ଏଠି ଚୁରି ପଲେଇ ଆଇଲୁ। ଏଟା ଅଛି ଆମ୍ ଗଛଟା। ଦେଖୁଛୁ। ଆମର ବଡ଼ ଘରଟା। ଦେଖ, କେଡ଼େ କେଡ଼େ ଆମ୍ ଅଛି। ଇ ବୁଆ ଗୋ, ଆମ୍। ଗାଇସ୍, ତ ଇଏ ଦେଖ ଚଢୁଛେ ଚୁରାବାର୍ ଲାଗି। ଚଲୋ, ଚଲୋ। ତ ଗାଇସ୍, ପୁରା ଚୁରେଇକେ ଫିନି ସେରେ ଦେଖି ପକାଲେ। ଆଉ ଯୋଉ କହବ ଯୋଉ ମାଲିକ କହିଲେ, ମାଲିକ କି ଘରଟା ତାକେ କହିଲୁ ବୋଇଲେ ସେନୁ ସେ କହୁଛେ ଯେ ଡାକି ଆନବୁ ଯା, ମୁଇଁ ନା ତ ନି ଜାନେ, ସେ କହବା ଯେ କି ଟୁଲୁ କହୁଛେ। ଆମ୍ ଗୁଟେ ଲାଗି ପୁରା ସୁନା ଲେଖେ ଆମ୍ ହେ କିନି ଇଟା। ସୁନାର ଆମ୍ ହେ। ତା ତ କହବ ନା ଆମର ଆମ୍ବ, ଆମ୍ବୁରି ଅଛେ, ଏଟା ଟିକେ ମିଠା ଅଛେ ବୋଲିକିରି ଆମେ କହୁଛୁ ଏନେ। କାଁ କର୍ମା କହ ଏନ୍ତା। ତ ଗାଇସ୍, ଆମେ ଟୁଲିକେ ଦେଲେ ଦେଖୁ ତ ଗାଡ଼ି ଧରିକି ପଲଉଛି ଯେନ୍ତା କି ହେନ୍ତା। ହଁ, ଭାବିଥିଲୁ ଚୁରାମୁ ବୋଲିକିରି। ନା ଚୁରେଇକି ଦେଲେ ନା। ଏତ୍କି ଘମଣ୍ଡି ଲୋକ୍ ନି ଦେଖିଥାଇ କେବେ। ଆମ୍ ଦୁଇ ଖଣ୍ଡ ଲାଗି କେତେ କଥା କହିଦେଲେ ଆମକୁ। ଲାଗୁଥିବା ନା। ଇରା ଆମ୍ ଇରା। ତ ହ୍ୟାଲୋ ଗାଇସ୍, ଆମର ଗାଁ ଦେଖ, ଭିତର ଭିତର। ଦେଖିପାରୁଥିବ ଆମର ଗାଁ ଗଲି କେନ୍ତା ଅଛି, ଆମର ଗାଁ ମସ୍ତ। କାଁ କର୍ମା କହ, ସଭେ ଗରିବ୍ ଦୁଖୀ ଲୋକ୍ ଅଛୁଁ ବେଲେ ସାନ୍ ସାନ୍ ଘର୍ ଅଛେ। ଇଠାନୁ ଦେଖ, ଏତ୍କି ନୁ ଦେଖା। ମସ୍ତ ଲାଗୁଛେ ଆମର ଗାଁ ବୁଲୁଛୁଁ ଦେଖ। ଗାଁନେ କେହି ଲୋକ୍ ବାକ୍ ଗୁଟେ ନାଇଁ, ସବୁ ଗାଁ। गांव में कोई नहीं है ठाकुर साहब। पूरा गांव खाली है। क्या? कहाँ मर गए सब गांव वाले? ମୁତା ଲାଗି ଭାଗି ଦେଇଛନ୍ ଲେଖେ ଲାଗୁଛେ। ଆମେ ଖାଲି ଆମେ ବେକାରୀ ଲେଖେ ବୁଲୁଛୁଁ ଆଉ। ଇନେ ଛୁଆ ଦୁଇ ଚାରି ଖଣ୍ଡ ଦିଶଲେ। ଘିନୁଛନ୍ ଦୋକାନ କେନ୍ତା। ଫାଇନାଲି ପହଞ୍ଚି ଗଲୁ ଆମର ଗାଁ ଆମ୍ବୁରେ, ଦେଖିପାରୁଥିବ। ଦେଖିପାରୁଥିବ, ଏଇଟା ଆମର ଗାଁ ଆମ୍ବୁରେ। ଆମ୍ ପୁରା ଖଚାଖଚ ଅଛେ, ଦେଖୁଛ କି? ଖାଲି ରାସ୍ତା ଟିକେ ଭଲ୍ ନି ନା, ମାଲ୍ ମୁଲି ଜମି ଜୁମା ହେଇକିନା ଯାଉଛେ। ଏନେ ଟିକେ ବଡ଼ ବଡ଼ ଆମ୍ ଥିଲା ହେଲେ ଟିକେ ଭଲ୍ ଲାଗୁଥିଲା ଖାଇବାର୍ ଲାଗି, ଭାବୁଥିଲି ଟିକେ। କାରଣ ଆମର୍ ଗାଁ ତ ଆମ୍ବୁରେ ଆଇଲୁ, ଦେଖିପାରୁଥିବ। ଏତ୍କି ଆମ୍ ଗଛ୍ ଦେଖିଥିବା କି ସେ କିଏ ଯାଇଛେ, ଦେଖିଲା ହେବା ତାହାକେ। ତ ଗାଇସ୍, ଏଟା ଆମେ ପଲେଇ ଆଇନୁ ଆମର ଆମ୍ବୁରେ ଗଛ୍ ଦେଖ, ଦା ଅଛି ଆମ୍ବୁରେ। କେନ୍ଟା? ହଁ, ହେବା ବୋ। ଇଟା ତ। ଇ ବା, ଉପରେ ଉପରେ ଅଛେ ପରେ। ଇଟା। ତ ଗାଇସ୍, ଆମେ ଇଟା ପଥର ଟାଙ୍ଗ ଖୋଜି ବୁଲୁଛୁ ଝଡ଼ାବାର୍ ଲାଗି। ସବୁଆଡ଼େ ତ ଏନ୍ତା ଅଛି, ପଥର ଦିଶୁଛେ ଖାଲି। ଇଟା ହେଲେ ଉସ୍କୋ ଗୁଟେ। ଏଟା ଗୋଟେ ମୋର୍ ଗାଡ଼ି ଯିବା ଯିବା ଖାଲି। ଚଲ୍ ଝଡ଼ା। ଏ ଗୁଟେ ପଡଲା, ହେଟା ଗୁଟେ ପଡିଛେ। ଝଡ଼ଉଛେ, ଦେଖିପାରୁଥିବ। ଇଏ ତ ଯେନ୍ ହିସାବ ଝଡ଼ାଲା ଯେ କାଁ, ଇଟା କାଜେ ବାଡ଼ି। ଆମ୍ବ ଖାଇବ କାଁ ବହି? ତ ଆମ୍ବ ଖାଇବ କାଁ? ତମକେ ଦମା, ଚିନ୍ତା ନି କର ରହ। ଇଏ ମତେ ତ ମାଇ ବାଗିର। ହଁ, ଆଚ୍ଛା। ପଡ଼ିছে। ଏଟା ଗୁଟେ, ତିନିଟା। ପିଲାନେ ତାକତ୍ ଅଛେ, ଲେକିନ୍ ପୁରା ଫଟେଇ ଦଉଛେ ବୋଲେ ଜାନି ପାରୁଥିବ ତ। समझ रहे हो? ତ ଗାଇସ୍, ଆମେ ଏତ୍କି ଆମ୍ ଝଡ଼ାନୁ, ଏତ୍କି ଚାରଟା। ଏଖେନ୍ ନୁନ୍ ମିର୍ଚା ଦେଇକିରି ସେ ଘରକେ ଯାଇକିରି କୁଟମୁ, ମାନେ ଖାଏମୁ। ପିଲା ଜୋର ମେହନତ କରଲା। ଆଉ ଏଛେନ୍ ଆମ୍ବରେନୁ ପଲାମୁ। ଚାର୍ ଦୁଇଟା ଆମ୍ ତୁଲବାର୍ ଲାଗି କାଁ କହେଲା ଜାନଲ ତ, କଲମି ଆମ୍ ଲାଗି ଏତେ ନି ଦେଖିତେ ପୁରା। ଦୁଃଖ ଲାଗୁଛେ ବହୁତ। କେନ୍ତା କାଁ କହେଲା କହିଲେ? ନିଜର୍ ଗାଁ ଲୋକ୍ ହେଇକିରି ଏନ୍ତା କରବା ବୋଲି ଆମେ ନି ଜାନିଥିଲୁ। ବେଶୀ ନି, ଆମର୍ ଗାଁ ଗୁଟେ ଗାଁ, ତାକର୍ ଗାଁ ପାଖେ ଅଛି। ତ ଏଠି ଲମ୍ବରୁ ଲମ୍ବରୁ ଥିଲା ତ, ବୋଇଲେ କଲମି ଆମ୍ କହିଲେ ଆମେ ଯାଇଥିଲୁ। ଦୁଇଟା ଆମ୍ ଲାଗି ଆମକେ କେତେ କଥା କହିଛେ। ନାହେଲେ ତାକର୍ ଆମ୍ କେ ଆମର୍। लेकिन एक सेकंड। ତ ଭିଡିଓ ନେ କଣ୍ଟିନ୍ୟୁ ବନି ରହ। ତ ଯାଉଁ ଘରକେ ଯିମା ଆଉ ଖାଏମା। Let's go. ଦେଖ। ଫାଇନାଲି ଆମେ ଧୁଇ ସାରିଦେଲୁ, ଏଖେନ୍ ଯିମୁ, ସେନେ କାଟା ଚୋପା କରମୁ, ଯେନ୍ତା କୁକୁରା କାଟଲା ଲେଖେ, ଆଉ ନୁନ୍ ମିର୍ଚା ଦେଇକିରି ଖାଏମୁ। ତ ଚଲ ଯାଉଁ। ତ ଆମେ ଏଇଟା କରି, ଦେଖ, ଏଇଟା କାଟି କୁଟା କରି ପୁରା ଶିକାର କାଟଲା ଲେଖେ ଏଇଟା ସବୁ କୁଟୁଛନ୍। କେନ୍ତା ଲାଗୁଛେ ହୋ? କୁସନା ପିଲା ଲେଖା। କୁସନା ଲେଖା ପାଗ ହେଇଛେ। ନା ହୋ? ଖାଇବୁ କି ନି ହୋ? ମସ୍ତ ଲାଗୁଛେ। ତ ଇଟା ଆମେ ଇଟା ଖାଉଛୁଁ ଇଟା। ଆର୍ ଏଗୁରା ତ କାହିଁ ନି ଖାଉଁ କହେଲେ। ଗାଇସ୍, ଆମ୍ ଖାଇବ ବୋଲେ ଆମର୍ ନିକେ ଆଇବ। ଆମର୍ ଗାଁନେ ଯୋଉ ବହୁତ ଆମ୍ବୁରି ଗଛ ଅଛେ। ଆଉ ଯେନ୍ ଦେଖଲ ଭିଡିଓ ଥି ଯେ ଟେହ୍ନା ପିଲା, ଟେହ୍ନା ଲୋକ୍, ଏନ୍ତା ଲୋକ୍ ନେ କେବେ ନି। ଖଟା ଆମ୍ ଖାଇବ, ଭଲ୍ ରହବ। तो वीडियो अच्छा लगा हो तो लाइक, कमेंट एंड सब्सक्राइब जरूर करना। तो और किसी वीडियो में मिलते हैं। जय माँ समलेई, रखुଛେଁ।